ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛ? ଆପଣମାନେ ଭଲ୍ ଅଛେ ତ ମୁଇଁ ବି ଭଲ୍ ଅଛେଁ। ଯେନ୍ତା ଦୁସରା ୟୁଟ୍ୟୁବ୍ ଚ୍ୟାନେଲ୍ ବାଲେ ଭାଇମାନକେ ଯେନ୍ତା ସପୋର୍ଟ କରସ ଭାଇ, ମତେ ବି ହେନ୍ତା ସପୋର୍ଟ କରବ ଟିକେ। କାଏଁ ଯେ କି ମୁଇଁ ନୂଆ ଚ୍ୟାନେଲ୍ ଗୁଟେ ଖୋଲିଛେଁ, ଯେ କି AK blogger. ସେଥିରେ ନୂଆ ନୂଆ ଭିଡ଼ିଓଟା ଅପଲୋଡ଼ କରିବି ଭାଇ। ଗୋଟେ ଭିଡ଼ିଓଟା ଛାଡ଼ିଛେ ଯେନ୍ଟା କି ବୋଡ଼େନ ୱାଟରଫଲ୍, ସେଟା ଝରଣା ଭିଡ଼ିଓ ଗୋଟେ କିଛି, ତ ସେଥି ମୋର୍ ରେସ୍ପନ୍ସ କିଛି କହିନି ମୁଇଁ, ସେ ଭିତରେ ଖାଲି ଭିଡ଼ିଓ ଏନ୍ତା ଛାଡ଼ି ଦେଇଛେଁ। ଏବେ ନୂଆ ଭିଡ଼ିଓ ମାନେ ବନାମି ନିଜେ ଖୁଦ୍ ଆର୍ ଛାଡ଼ମି। ସେ ଭିଡ଼ିଓରେ ଆପଣମାନେ ସବୁ ଦେଖି ଦେଖି ଦେଖିବେ ନୂଆ ନୂଆ ଜାଗା ଆର୍ ମଜା ନେବେ। ଆଜି ଫାଷ୍ଟ କରି ମୁଇଁ ଯାଉଛେଁ ଆମର୍ ଆଡ଼େ, ଯେନ୍ଟା କି ଆମର୍ ମକାବେର୍ ଆଡ଼େ ଯିମା। ମକାବେରେ ଗାଧି ଗୁଧା କରି ସେଆଡ଼େ ଆସ୍ମା। ପେଣ୍ଟ ସାର୍ଟ ସାଫ୍ କରବାର୍ ଅଛି ସେଆଡ଼େ। କିଛି ଯଦି ତ୍ରୁଟି ଥିବା, ନୂଆ ନୂଆ ଭିଡ଼ିଓ ବନଉଛେଁ ଭାଇ, କ୍ଷମା କରିଦେବେ। ଆର୍ କିଛି କହେବେ କମେଣ୍ଟରେ ଯଦି କେନ୍ତା କର୍ମା, ଭିଡ଼ିଓ ନୂଆ କରି ବନଉଛେଁ ତ ସେଥିରେ କିଛି କହେବେ। ନୂଆ ନୂଆ ଭିଡ଼ିଓ ବନଉଛେଁ, କିଛି ଭୁଲ ଥିଲେ କହେବେ ଭାଇ। ଗାଇଜ୍, ମୁଇଁ ଘରନୁ ବାହାରି ଗଲି। ଏବେ ଦେଖି ପାରୁଥିବ ଆମର୍ ଘର ଏଇଟା, ଏଟା କି ଏଟା ନୂଆ ଘରଟା ଚାଲିଛେ, ଗେଟ୍ ବି ଠିକ୍ ନାଇଁ ହେବାର୍ ତା ବି। ଗେଟ୍ ଦେଖି ପାରୁଥିବ, ଘର ଏନ୍ତା ବନା ହେଇଛେ ସ୍ଲାବ୍। ଏ ଘର ଆଡ଼ୁ ବାହାରୁଛେଁ, ଏଇଟା ନୂଆ ଘରଟା, ପୁରୁଣା ଘରଟା ବସ୍ତିରେ ଅଛେ ଭାଇ। ଚାଲ ଆଗେ ଭିଡ଼ିଓରେ ବନିଥାନ୍। ଦେଖୁଛେଁ ଆମର୍ ଯନ୍ତ୍ରାବେର୍ ଏ ପାଖେ ଅକା ଆମର୍ ଘର ଅଛେ। ନଙ୍ଗଲବୋଡ଼ରୁ ଆସ୍ବା ବେଲେ ଫାଷ୍ଟ ଅକା ଆମର୍ ଘର ପଡ଼୍ସି ଭାଇ, ଦେଖି ପାରୁଥିବ। ଇଆଡ଼େ କେନ୍ତା ଭିଉ, ଏ ନାର୍ ଏଇଟା କେନାଲ ମରା ହେଇଛେ, ଯେନ୍ତା ଜମିକେ ପାଣି ନେବା କାଜେ। ଚલો ଭିଡ଼ିଓରେ ବନି ରହନ୍, ଆଗେ କଣ୍ଟିନ୍ୟୁ ଦେଖୁଛେଁ। ଗାଇଜ୍, ଏଇ ବାଲ୍ଟି ନେ ପୁରା 2 ଦିନ ହେଲା, କାଲି ପାଣି ଏଇଟା ଫୁଲେଇଥିନୁ, କାଲି ବର୍ଷା ହେଇଗଲା, ଲାଇଟ୍ ବି ନାଇଁ ଆସି, ସାଫ୍ କରି ନି ପାରିଲି। ସେଥିର୍ କାଜେ ଆଜି ସେ ଆମର୍ ଜମି ଆଡ଼େ ପାଣି ଅଛି ତ ସେଥିରେ ଗାଧମା ବି ଆର୍ ଏଟା ବି ସାଫ୍ କର୍ମା। ଆର୍ ଜନ୍ଦ୍ରା ବାଡ଼ି ଆଜି ବି ଦେଖିକରି ଆସ୍ମା, କେଟା କି ମାକର୍ ମାନେ ସେଆଡ଼େ ଜନ୍ଦ୍ରା ଖାଇଦେସନ୍, ସେଥିର୍ ଲାଗି ଯିବାର୍ ପଡ଼୍ସି। ଏବେ ଯାଉଛେଁ, ମାକର୍ ବି ଦେଖବାର୍ ପଡ଼ବା, ପେଣ୍ଟ ସାର୍ଟ ବି ଗାଧମା, ପେଣ୍ଟ ସାର୍ଟ ସାଫ୍ କର୍ମା, ଆସ୍ମା। ଭିଡ଼ିଓରେ କଣ୍ଟିନ୍ୟୁ ବନିଥ, ଆଗେ ଅପଡେଟ୍ ଦଉଛେଁ। ଦେଖ ଗାଇଜ୍, କେନ୍ତା ଅଛେ ଜାଗା ଭିଉଟା, କେନ୍ତା ଇଆଡ଼େ ଜଙ୍ଗଲ ଅଛେ ପଛଆଡ଼େ ଦେଖି ପାରୁଥିବ, ଇଆଡ଼େ ଜମି ମୋର୍ ଆଗାଡ଼େ କେନ୍ତା। ଇଆଡ଼େ ଦେଖ ଜମିର ଭିଉ, ଧାନ ମାନେ ଏଡ଼େ ତାଲେ କମ୍ ହେଇଛେ, କେଟା କି ଗଜରା ହେବା ଟାଇମରେ ବୁଣିଥିଲେ। ଭିଡ଼ିଓରେ ବନିଥନ୍, ତମକେ ବ୍ୟାକ୍ କ୍ୟାମେରାରେ ଦେଖୁଛେ ଗାଇଜ୍, କେନ୍ତା ଦିଖୁଛେ ଜଙ୍ଗଲ ଆଡ଼ର ଭିଉ। କାଏଁ କି ମାଛ୍ ବି ପଡୁଛେ, ସେଥିର୍ କାଜେ ମଶାରୀ ରୋପିଛନ୍। ଇଆଡ଼େ ଧାନ ଏନ୍ତା ହେଇଛେ, ଦେଖି ପାରୁଥିବ। ପୁରା ଜଙ୍ଗଲି ଜଙ୍ଗଲରେ ଧାନ ବି ଚାଷ କରାହଉଛେ। ସେଆଡ଼େ ମକା ବି ଦେଖି ପାରୁଥିବ, ଫୁଲ୍ ମାନେ ସେଆଡ଼େ। ଏଟା ଧାନ କା। ଗୋଟେ ଜଙ୍ଗଲର ଖୋଲି ନେ ଆସିଛି ଭାଇ ଏଟା। ପାଣି ସେଆଡ଼େ ବନ୍ଦ ବି ଅଛେ ଆଗେ। ଇଆଡ଼େ ଏଟା ଧାନ ଚାଷ ମାନେ ସବୁ କରାହେଇଛେ। ଭିଡ଼ିଓରେ କଣ୍ଟିନ୍ୟୁ ବନି ରହ ଗାଇଜ୍, ଆପଣଙ୍କୁ ସବୁ ଦେଖାମି, କଣ୍ଟିନ୍ୟୁ ଦେଖୁନ୍। ଦେଖି ପାରୁଥିବ ଗାଇଜ୍, ଏଠି ଏଟା ଚୁଆଁ ବୋଲସନ୍, ଖାଲ ଖୋଳିଛନ୍, କାଏଁ କି ବର୍ଷା ଦିନେ କେନେ ଜମିର ଚୁଆଁ ନା, ସେଥିପାଇଁ ପାଏନ୍ ପୁରି ଯାଇଛେ। ଏବାର ପଥେ ବି ଆମର ଆଡ଼େ ଏଟା ୟୁଜ୍ କରୁଛନ୍ ତ ଗାଇଜ୍, ଟେଣା ପାଟି କହେସନ୍ ଏଟାକେ, ତମର ଆଡ଼େ କାଣା କହେସ ଯେ କହେବ। ଇଲେକ୍ନୁ ଏକା ଦେଖୁଥିବ ଗାଇଜ୍, ଏଟା ଏକା ଇଲେକ୍ନୁ କରାହେଇଛେ, ସେ ମୁଣସା ପତେ ପୁରା ଜନ୍ଦ୍ରା ଏକା ଜନ୍ଦ୍ରା। ଦେଖି, ଏ ପାଖେ ଏକା ମୁଇଁ ଗାଧବି, ଦେଖୁଥିବ ଗାଇଜ୍, ପେଣ୍ଟ ସାର୍ଟ ବି ସାଫ୍ କରବାର ଅଛି, କାଏଁ ଗାଧି ନି ନା ଏବେ। ବାଲ୍ଟିଟା ମଡ଼ାଲି ପଥରରେ ଆରମ୍ଭ କର୍ମା। ଭିଡ଼ିଓରେ କଣ୍ଟିନ୍ୟୁ ବନି ରହ ଗାଇଜ୍। ଏ ଭିଡ଼ିଓ ପୁରା ଏଟା ଜଙ୍ଗଲ, ଏ ପାଖେ ଜଙ୍ଗଲ ଅଛି ଭାଇ, ଜଙ୍ଗଲ ସାମନେ ଜନ୍ଦ୍ରା କରାହେଇଛେ, କେଟା କି ମାକର୍ ମାନେ ଆସନ୍, ସେଥିପାଇଁ ସକାଲେ ଆସବାର ପଡ଼ସି, ଦୁଇ ଥର ଆସବାର ପଡ଼ସି। ଏବେ ଯାଇଥିଲି ଘର, ଖାନା ଖୁନା ଖାଇକରି ଏବେ ଆସିଛେଁ ଫେର୍। ଗୋଦମା, ଇଆଡ଼େ ପେଣ୍ଟ ସାର୍ଟ ବି ସାଫ୍ କରବାର, ପଥରରେ ମଡ଼ିଛେଁ ଦେଖ। କେତେ ଦିନ ହେଇଗଲା ପେଣ୍ଟ ସାର୍ଟ ବି ସଫା ନାଇଁ କରିଥି ତ ଗେଟଅପ୍ଟା ଏମିତି, ବାଲ୍ ଫାଲ୍ କଟବାର ଅଛି, ନାଡ଼ି ବି ହେଇଗଲାନ ଗାଇଜ୍। ଗାଇଜ୍, ମୁଇଁ ଗାଧି ସରେଇ ଦେଲି, ପେଣ୍ଟ ସାର୍ଟ ସଫା କରି କରି ରଖିଦେଇଛେଁ। ଘର ତ ନାଇଁ ଯାତା, ଏବେ ଟିକେ ଟାଇମ୍ ଲାଗ୍ବା। ଗାଧି ଗୁଧା କରି ରେଡ଼ି ହେଇଗଲି। ଆର୍ ପେଣ୍ଟ ସାର୍ଟଟା ଦେଖି ପାରୁଥିବ ମୋର୍ ପଛଆଡ଼େ, ହେଟା ଶୁଖିଛେ, ଏଟା ଶୁଖିଛେ, ସେଟା ଶୁଖିଛେ, ସେଆଡ଼େ ଗୋଟେ ଆଡ଼େ ହୁକ୍ ମାରିକି ରଖିଦେଇଛେ, ସେଟା ଦେଖି ପାରୁଥିବ, ଦେଖେ ନାଇଁ ହେବା ଟିକେ ଭଲସେ। ଚାଲ, ମୋର୍ ଜନ୍ଦ୍ରା ଆଡ଼େ ଯାଇକି ଟିକେ ବସ୍ମା। ସେ ଗୁର୍ରା ଗୋଟେ ବନା ହେଇଛେ ବସ୍ବା ଲାଗି ଘର ଛୋଟ୍ଟାଟେ, ଘୁଡ଼ସି ଗୋଟେ। ସେ ଘୁଡ଼ସିରେ ବସ୍ମା ଟିକେ, ଆର୍ ଟାଇମ୍ ହେଲେ ଟିକେ ଆସ୍ମା, କାଏଁ ଯେ କି ମାକର୍ ମାନେ ଆସ୍ବାର ଭରସା ତ ବେଶୀ ଅଛେ ଭାଇ, କାଏଁ ଯେ କି ଏତ୍କି ଚାଷ୍ କରିଛୁଁ, ସେ ଚାଷୀ କରି ଗୋଟେ ଥରେ ବସି ଦେଲେ ଆମେ ସବୁ ଖତମ୍ ହେଇଯିବା ନା, ଯେତେ ଟଙ୍କା ଖର୍ଚ୍ଚା କରିଥିଲେ ହେଲେ ସବୁ ଗୋଟେ ଥରେ ଖାଇଦେବେ ସେମାନେ ଆସିକରି। ଚାଲ ଟିକେ ଯିମା, କଣ୍ଟିନ୍ୟୁ ରହନ୍, ଦେଖୁଛେ ଆଗେ। ପାରୁଥିବ ଗାଇଜ୍, ଏଇଟା ଜନ୍ଦ୍ରା ବେର୍ ସେ ଆଡ଼ୁ, ଏଇଟା କେତେ ଦୂରରୁ ଦେଖିପାରୁଥିବ। ଯେନ୍ତା କି ମାକର୍ ମାନେ ଟିକେ ଇହାଦେ ଡରବେ ବୋଲିକରି ସେନ୍ତା ଇ ମାନେ ଆନିକରି ଦିଆହେଇଛେ ଡରେନ୍ କାଜେ। ପେଣ୍ଟ ସାର୍ଟ ସବୁ ଯେତେ ଫଟା ଟୁଟା ଅଛେ, ସବକୁ ଆନିକି ଟାଙ୍ଗବାର୍ ପଡ଼୍‌ସି ଗାଇଜ୍। ଦେଖି ପାରୁଥିବ, ଇଆଡ଼େ ଜଙ୍ଗଲ, ପାଖେ ଜଙ୍ଗଲ, ଇଆଡ଼େ ଜନ୍ଦ୍ରା କରାହେଇଛେ। ମାକର୍ ତ ସିଓର ଆସ୍‌ବା ହିଁ ଆସ୍‌ବା ଭାଇ। ସୋ ଗାଇଜ୍, କେନ୍ତା ଡରେନ୍ ମାନୁ କାଜେ ଧୋତିକେ ଆନିକରି, ଆମ ବାପାର୍ ଧୋତି ସେଟା ଆନିକରି ଟଙ୍ଗା ହେଇଛେ। ପୁରା ସେ ଆଡ଼ୁ ଯେତେ ଅଛେ ନିକେ, ଏତେ ସେତେ ଏକା ଜନ୍ଦ୍ରା କରାହେଇଛେ କି। ଇଆଡ଼େ ଦେଖି ପାରୁଥିବ, ପୁରା ଜନ୍ଦ୍ରା ହିଁ ଜନ୍ଦ୍ରା ଗାଇଜ୍। ଏଟା ଯେତେ ଡରେନ୍ ମନ୍ ଦିଆ ହେଇଛେ, ଏ ଜଙ୍ଗଲର ଭିଉ ଭାଇ। ଡ୍ରେସ୍ ମାନେ ଯେତେ ଅଛେ ନାନୀଟା, ସବୁ ଟଙ୍ଗା ହେଇଛେ ଇଆଡ଼େ। ଥିବ ଜନ୍ଦ୍ରା। ଏଟା ମହୁଲ ଗଛ ଅଛେ ଗାଇଜ୍, ଆମ୍ ଗଛ ମାନେ ରୋପା ହେଇଛେ, ଜାଲି ମନ୍ ଦିଆ ହେଇଛେ ସିଆଡ଼େ, ଦେଖିପାରୁଥିବ। ଇଆଡ଼େ ବୋରବଟି କରାହେଇଛେ, ଏଟା ଝାରଝୁରା ନାଇଁ ଘିଚବାର୍ ଯେ ହେନ୍ତା କରାହେଇଛେ ନା। ଇଆଡ଼େ ବାଉଁଶ ଗଛ ମାନେ ଅଛେ, ସବୁ ରୋପା ହେଇଛେ ଇଆଡ଼େ ବାଉଁଶ ଗଛ। ଡଙ୍ଗର ତ ଗାଇଜ୍, ଡଙ୍ଗର ହିଁ ଡଙ୍ଗର। ଝାରଟା ଏନ୍ତା ହେଇଯାଇଛେ। ଆର୍ ଯେନ୍ଟା ଘୁଡ଼ସି ଗାଇଜ୍, ଘୁଡ଼ସିନେ ଆମେ ରହେସୁଁ, ଯେନ୍ଟାକି ବର୍ଷା ପାତି ହେଲା, ଆସିକରି ବସା ଉଠା କରବାର୍ ଲାଗି କରାହେଇଛେ। ଦେଖିପାରୁଥିବ ଦୂରରୁ ଏନ୍ତା ଜରି ଢକା ହେଇଛେ। ଆର୍ ଯେନ୍ଟା କି ଖୁଟ୍ଲା, ସେଥି ଜୁଏ ଜୁଆ ଧରାସୁଁ ରାତିରେ, ସନ୍ଧ୍ୟାର ସମୟରେ ବସା ଉଠା କରବା ଲାଗି ଏଇଟା ବନା ହେଇଛେ। ଆର୍ ଡରେନ୍ କାଜେ ଗାଇଜ୍ ଏଇଟା ପ୍ରେତ ଆତ୍ମା ବନା ହେଇଛେ, ଦେଖି ପାରୁଥିବ। ଡ୍ରେସ୍ ମନକେ ନେଇକରି ହବା ହେଲେ କେନ୍ତା କିନ୍ଦରୁଥିବା ସେଟା ଗାଇଜ୍। ଜନ୍ଦ୍ରା କରାହେଇଛେ, ଜନ୍ଦ୍ରା କହେସୁଁ ଆମେ, ମକା ବି କହେସୁଁ, ଜନ୍ଦ୍ରା ବି କହେସୁଁ, ଗାଁଲିଆ ହିସାବେ ଗାଇଜ୍। ଦେଖି ପାରୁଥିବ। ଗାଇଜ୍, ମୁଇଁ ଜନ୍ଦ୍ରା ଆଟ୍ ପାଖେ ପହଞ୍ଚି ଯାଇଛେଁ। ଦେଖି ପାରୁଥିବ, ଘୁଡ଼ସିରେ ବସିଛେଁ। ଗାଧା ଗୁଧି କରି କରି, ଖାନା ତ ଖାଇ କରି ସେ ଘର ଆଡ଼ୁ ଏକା ଆସିଥିଲି। ବଡ଼ି ବେଲ୍ ଖାନାଟା ହେଇଗଲା ଆଜି। ଆର୍ ଗାଇଜ୍, ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କର, ସେୟାର କର, କମେଣ୍ଟ କର। ଟିକେ ଇହାଦେ ତ୍ରୁଟି ଥିବା ବେଲେ, ଫାଷ୍ଟ କରି ଭିଡ଼ିଓ ବନଉଛେ ଭାଇ, ଟିକେ କହେବେ କମେଣ୍ଟରେ, ଏନ୍ତା କରି ଆର୍ ଟିକେ ଶିଖାବେ। ଯେନ୍ ଯେନ୍ ବଡ଼ ବଡ଼ ୟୁଟ୍ୟୁବ୍ ଚ୍ୟାନେଲ୍ର ଦା ଭାଇ ମାନେ ଅଛନ୍ ସବୁ। ଆର୍ AK blogger YouTube ଚ୍ୟାନେଲ୍କେ ଯାଇକରି ଯେନ୍ତା କରି ବି ଟିକେ ସେ ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଥିବ ଭାଇ। ସବସ୍କ୍ରାଇବ୍ କର, କେଁ ଯେ କି ନୂଆ ନୂଆ ଭିଡ଼ିଓ ମାନେ ଛାଡ଼ମା, ଯେ କି ଅପଡ଼େଟ୍ ମାନେ ଆସବା ନୂଆ ନୂଆ। ଦୁସରା ଦୁସରା ଜାଗା ଆଡ଼େ ଯିମା, ଝରଣା ମାନେ ବୁଲି ଯିମା, ଆମର ଇଆଡ଼େ ଯେତେ ଅଛେ।